ବେଟା, ତତେ ଲାଇନ୍ ବିଲ୍ ଭରବୁ କହିଥିଲି, ଭରଲୁ କେଁ? ଲାଇନ୍ କାଟି ଦେଇଛନ୍ ବିଲୁଆ ଗାଡ଼ ଛୁଆମାନେ। ଗହଦି ବିହିଦି ଗଲାନ ପୁରା। ବେଟା, ଏ ବେଟା। ତୋର୍ ମା ବିହୋଶ ହେଇଯାଇତାନ। ଗହଦେ ବିହିଦେ ପୁରା ସେସେଁ ପେପେଁ ହେଇଯାଉଥିଲା। ଭଲେ ପାଏନ୍ ଗିଲାସେ ଦେଲି। ବେଟା, ଶୁନୁଛୁ କି ବୋ? ଇ ବୋ। କାହାକେ ଭାବୁଛୁ ଏତେବେଲୁ? ମୁଇଁ କୁକୁର ବାଗିରେ ଭୁକୁଛେଁ। ତମେ ମୋର୍ ସପନ୍ଥି କେନ୍ତା ଆସ୍ଲ ବାପା? ତୋର ବୁଆ ଆଏଁ, ସୋଜ୍ ବାଲ୍ ନି ପାଚି ଯାଇ। ଯେତେବେଲେ ମୋର୍ ବୁଆ ମତେ ଜ୍ଞାନ ଦଉଥିଲା, ହେତେବେଲେ ମୁଇଁ ହେମା ମାଲିନୀ, ସନି ଲିଓନି, ହେମନଙ୍କର୍ ସପନ ଦେଖୁଥିଲି ମୁଇଁ। କାହାର ସପନ ଦେଖୁଥିଲୁ ଗାଡ଼ ଛୁଆ? ନି, ନି, କିଛି ନି, କିଛି ନି। ଇ 20 ବରଷ ତକ୍ ମୋର୍ ସାଙ୍ଗେ କେଭେ ଚପଲ ଉଠନି କରି ତୁଇ? ବାପା, ତମେ କେଭେ ପବନକେ ଦେଖିଛ? ନି ଦେଖି, ଲେକିନ୍ ଅଛେ। ବାପା, ତମେ ଭଗବାନକେ ଦେଖିଛ? ଅହଁ, ନି ଦେଖି, ଲେକିନ୍ ଅଛନ୍। ବେଟା, ତତେ ମୋର୍ ଇ ହାତେ ଚପଲ ଦିଶୁଛେ? ନି ଦିଖବାର୍ ତ, ଲେକିନ୍ ଅଛେ।